ଥିବ, ହେଥିର୍ ଲାଗି ନି। ତ ଆମର ବନ୍ଧୁ 50 ଟଙ୍କା ପ୍ରଦାନ କରିଛନ୍। ଆଉ ଗୋଟେ ପ୍ରଶ୍ନ ବି କରିଛନ୍। ବାପ ମଲା ଦିନେ ପୁଅର ଦଶା, ବାପ ମଲା ଦିନେ ପୁଅର ଦଶା, ବାଟେ କରିଛେ ସନ୍ନ୍ୟାସୀ ବସା। ତାର ଝି ଯାଉଛେ ଶାଶୁ ଘର, ଶାଶୁ ଘର। ଆଉ ତାର ମା କରୁଛେ ଆର୍ ଗୋଟେ ବର। ବୋଲେ କେନ୍ ବାପ ମଲା ଦିନେ ପୁଅର ଦଶା ହେଇଥିଲା? ହଁ। ଆଉ କେନ୍ ମା ତାର ଝି ଶାଶ ଘର ଗଲା ଦିନେ ବିହା ହେଇଛି? ହଁ, କେନ୍ ମା ବାହା ହେଇଥିଲା ସମୟରେ ତାର ଝି ଶାଶ ଘର ଯାଇଥିଲା? ବାପ ମଲା ଦିନେ ପୁଅର ଦଶା, ବାଟେ କରିଛେ ସନ୍ନ୍ୟାସୀ ବସା। ବସା। ତାର ଝି ଯାଉଛେ ଶାଶୁ ଘର। ହଁ, ହଁ। ଆଉ ତାର ମା କରୁଛେ ଆଉ ଗୋଟେ ବର। ବୁଝେଇ କରି କହମା ନାଇଁ ଗୋ ପିଲା। ହଁ। ଶୁଣ ଶୁଣ ସୁଜ୍ଞଜନ ଦେଇ କରି ମନ, ରାମାୟଣ କଥା ଏ କର ହେ ଶ୍ରବଣ। ହରିବଂଶ କଥା ଯେହୁଁ କର୍ଣ୍ଣରେ ଶୁଣିବ, ଅଶେଷ ପାତକ ତାର ଦହନ ହୋଇବ। ଏ ବନି, ତ କାଣା ହେଇଥିଲା ଜାଣିଛ? କାଣା ହେଲା? ବୋଇଲେ ଇଟା ହଉଛେ ତ୍ରେତୟା ଯୁଗର କଥା। ହଁ, ହଁ। ବାପ ମଲା ଦିନେ ପୁଅର ଦଶା, ହଏ ଗୋ। ବାଟେ କରିଛେ ସନ୍ନ୍ୟାସୀ ବସା। ବସା। ବୋଇଲେ କେନ୍ ବାପା ମଲା ଦିନେ ପୁଅଙ୍କର ଦଶା ହେଇଥିଲା ଜାଣିଛ? ହଁ। ହେଁ? କେ ମଲା ଦିନେ ହେଲା ତ? ଆଗୋ ରାବଣଙ୍କ ବଧ ଦେଖ ଇନ୍ଦ୍ରଜିତ ମଲା। ଏଥୁ ଅନ୍ତେ ଯାହା ହେଲା ଶୁଣ ସାଧୁ ଭଲା। ଯେନ୍ ଦିନ, ହଁ, ପ୍ରଭୁ ରାମଚନ୍ଦ୍ର ରାବଣକେ ବଧ କରିଗଲେ, ହଁ, ଲଙ୍କା ଗଡ଼କେ। ଯେତେବେଲେ ରାବଣକେ ମାରିଛନ୍, ସେଦିନ ଇନ୍ଦ୍ରଜିତକେ ମରବାରଟା 10 ଦିନ ହେଇଥିଲା। ବୋଇଲେ ରାବଣ ମଲା ଦିନେ ରାବଣଙ୍କର ପୁଅର ଇନ୍ଦ୍ରଜିତ ଦଶା ଚାଲୁଥିଲା। ଚାଲୁଥିଲା। ବାପ ମଲା ଦିନେ ପୁଅର ଦଶା। ହଁ। ସେହି ସମୟରେ ଜାଣ ପ୍ରଭୁ ରାମଚନ୍ଦ୍ର ସନ୍ନ୍ୟାସୀ ବେଶକୁ ଦେଖ କରିଲେ ସେ ବାପ ମଲା ଦିନେ ପୁଅର ଦଶା ତ ଗଲା। ହଁ। ବାଟେ କରିଛେ ସନ୍ନ୍ୟାସୀ ବେଶ। ବେଲେ? ବୋଇଲେ ରାବଣକେ ଯେତେବେଲେ ପ୍ରଭୁ ରାମଚନ୍ଦ୍ର ମାରି ଯାଇଛନ୍, ହଁ, ବୋଇଲେ ଜଟା ଜୁଟ ବେଶ ଧାରଣ କରି କରି ସନ୍ନ୍ୟାସୀ ବେଶ ଧାରଣ କରି କରିଛନ୍। ବାପ ମଲା ଦିନେ ପୁଅର ଦଶା, ବାଟେ କରିଛେ ସନ୍ନ୍ୟାସୀ ବେଶ। ହଁ। ତାର ଝି ଯାଉଛେ ଶାଶୁ ଘର। ହଏ ଗୋ। ରାବଣକୁ ମାରି ଦେଖ ଜନକ ନନ୍ଦିନୀ ଅଯୋଧ୍ୟାକୁ ଫେରୁଛନ୍ତି ଶୁଣ ସଭା ଜ୍ଞାନୀ। ପୁରାଣରେ ପ୍ରମାଣ ଅଛି। ହଁ। ପ୍ରକୃତେ ସୀତା ମାତା ହଉଛନ୍ ରାବଣଙ୍କର ଝିଅ। ଝିଅ। ସୀତା ମାତାଙ୍କର ଜନ୍ମର କଥା କହେମି ବୋଇଲେ ଆଉ ଅନେକ ଦୂରକେ ଯିବା। ହଁ। ବୋଇଲେ ପୁରାଣରେ ପ୍ରମାଣ ଅଛି ଯେ ସୀତା ହଉଛନ୍ ରାବଣଙ୍କର ଝିଅ। ହଏ ଗୋ। ଆଉ ମନ୍ଦୋଦରୀ ହଉଛେ ସୀତା ମାତାଙ୍କର ମା। ହଁ। ବୋଇଲେ ତାର ଝି ଯାଉଛେ ଶାଶୁ ଘର। ହଁ, ହଁ। ବୋଇଲେ ସୀତା ମାତା ରାବଣକେ ମାରି ସାରଲା ପରେ ଅଯୋଧ୍ୟା ତାଙ୍କର ଶାଶ ଘରକେ ଫେରୁଛନ୍। ଫେରୁଛନ୍। ତାର ଝି ଯାଉଛେ ଶାଶୁ ଘର, ଆଉ ତାର ମା କରୁଛେ ଆଉ ଗୁଟେ ବର। ବୋଇଲେ ସୀତା ମାତାଙ୍କର ମା ହଉଛନ୍ ମନ୍ଦୋଦରୀ। ହଁ। ଯେତେବେଲେ ରାବଣକେ ବଧ କଲେ, ହଁ। ରାବଣ ସତ୍ୟ କରିଥିଲା, ହଁ। ମନ୍ଦୋଦରୀକେ ଯେ କେଭେ ବି ତତେ ବିଧବା ନାଇଁ କରିଦିଏ। ତ ଯେତେବେଲେ ରାବଣ ମରି ଯାଇଛେ, ସେହି ରାମଚନ୍ଦ୍ର ଚିନ୍ତା କଲେ। ହଁ। ଆଉ ବିଭୀଷଣ ସାଙ୍ଗେ ମନ୍ଦୋଦରୀକେ ବାହା କରିଦଉଛେ। କରିଦେଲେ ଗୋ। ତାର ଝି ଯାଉଛେ ଶାଶୁ ଘର, ହଁ। ଆଉ ତାର ମା କରୁଛେ ଆଉ ଗୁଟେ ବର। ହଁ। ସୀତା ଯେତେବେଲେ ଅଯୋଧ୍ୟାକେ ଫେରୁଛନ୍, ହଁ। ସୀତା ମାତାଙ୍କର ମା ମନ୍ଦୋଦରୀ ଆଉ ଗୁଟେ ବର କରୁଛେ। ଏହି ପରି ଦେଖ ଆଜ୍ଞା ପୁରାଣ ବିଧାନ। ଅକ୍ଷର ଲିଖନ ଆହା କେ କରିବ ଆନ। ଆଜ୍ଞାଙ୍କର ପ୍ରଶ୍ନ ଥିଲା ଏଟା। ହଁ। ବଏଲେ, ବାପ ମଲା ଦିନେ ପୁଅର ଦଶା, ବାଟେ କରିଛେ ସନ୍ନ୍ୟାସୀ ବସା, ତାର ଝି ଯାଉଛେ ଶାଶୁ ଘର, ତାର ମା କରୁଛେ ଆଉ ଗୁଟେ ବର। ଏଟା ତ୍ରେତୟା ଯୁଗରେ, ହଁ। ଇ ଘଟଣା ସବୁ ଘଟିଥିଲା ବାବା। ଘଟିଥିଲା। ତ୍ରେତୟା ଯୁଗର କଥା। ଆଚ୍ଛା। ତ କଥାରେ ଅଛେ ମାନେ, ହଁ। ଗୁରୁ ବିନା ଯେ ପାଠ, ଆଉ କଉଡ଼ି ବିନା ଯେ ହାଟ। ହଁ। ଇସୁନ କହି ଦେଉଛେ ହଏ ଗୋ ମାମୁ। ହି ମୋର୍ ଗୁରୁର ତାରା। ଇଲାଡ଼େ ଗେଲେ ଲେଖିଦେବ ଗୋ ମାମୁ। ହଏ, ହଏ। ମୋର ତ ଚିଠି ପତର। ଇସୁନ କହି ଦେଉଛେ ହଏ ଗୋ ମାମୁ, ମୋର ଗୁରୁର ତାରା। ବଏଲେ ଆମର ଆମର ଦାଦା ଗୁଟେ ପ୍ରଶ୍ନ କଲେ ଯେ ଏନ୍ତା ଗୁଟେ ପରିବାର ଥିବା, ବଏଲେ ତାଙ୍କର ସବୁ ତିନିଟା ଅକ୍ଷର ତାଙ୍କର ପରିବାରଙ୍କର ନାମ ଥିବା। ଥିବା ଗୋ। ତାଙ୍କର ରହୁଥିବାର ବାସସ୍ଥାନ ବି ତିନ୍ ଅକ୍ଷରେ ଯାଉଥିବା। ହଁ। ସେମାନେ ଯେନ୍ ଖାଦ୍ୟ ଭକ୍ଷଣ କରସନ୍, ସେଟା ବି ତିନ୍ ଅକ୍ଷରେ ଥିବା। ତାଙ୍କର ପରିବାର ତିନିଟା ଅକ୍ଷର। ଖାନା ଖାଏସ ତିନିଟା ଅକ୍ଷର। ହଁ। ତାଙ୍କର ଗାଡ଼ି ମଟର ବେଲେ ବାହାନ ମାନେ ଫେର ତିନିଟା ଅକ୍ଷର ଥିବାର କଥା ବୋଲେ। ବେଲେ ସବୁ ତିନ୍ ଅକ୍ଷର ଥିବା। ଖାଲି ତିନେ ତିନ୍ ଖାଲି। ଆଚ୍ଛା, ପହିଲା ପରିଚୟ ପତ୍ରଟା ସରିଯାଉ। ସରିଯାଉ। ଇସୁନ କହି ଦେଉଛେ ହଏ ଗୋ ମାମୁ, ମୋର ଗୁରୁର ତାରା। ନାଡ଼େ ଗେଲେ ଲେଖିଦେବ ଗୋ ମାମୁ ଚିଠି ପତର। ଫକୀର ବୋଲିଲ ମାମୁ ଗୋ ସତେ ଗୁରୁ ମୋହର। ଚିନ୍ଦାକୁଡ଼ା ମାମୁ ସତେ ଗୋ ମୋର ଗୁରୁ ଘର। ଏ ଜିଲ୍ଲା ନୂଆପଡ଼ା ଥାନା ଖଣ୍ଡିଆଳ, ଜିଲ୍ଲା ନୂଆପଡ଼ା ଥାନା ଖଣ୍ଡିଆଳ, ମାମୁ ଗୋ ମୋର। ଗଲା ବେଲେ ଦେବେ ନମ୍ବର ମୋ ମାମୁ ମୋର, କରୁଥିବ ଗୁଟେ ପ୍ରେଜର। ଗଲା ବେଲେ ଦେବେ ନମ୍ବର, କରୁଥିବ ଗୁଟେ ମିସ୍ କଲ୍। ମୋର୍ ଗୁରୁ ହଉଛନ୍ ଯେ ଫକୀର ନାୟକ। ହଁ। ନାୟକ। ଗୁରୁଙ୍କର ବାସସ୍ଥାନ ହଉଛି ଚିନ୍ଦାଗୁଡ଼ା। ଗୁଡ଼ା ଗୋ। ଆମର ଇ ଗାଁରେ ଗୋଟେ ଫକୀର ଅଛନ୍, ଜାଣିଛ? ନାଇଁ ଗୋ ମା। ଆମର ଅତି ପ୍ରିୟ ବନ୍ଧୁ। ବୋଇଲେ କେନ୍ତା କରି ପୁଅ ଜନ୍ମ ହେଲା? ଆମର ଏକ୍ସ ଜିଲ୍ଲା ପରିଷଦ ମହୋଦୟ ସମ୍ମାନ ସହିତ 101ଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ଆଉ ଯାହା ଯିବା ଶାସ୍ତ୍ର କଥା ହିଁ ଆଲୋଚନା ହେବ। ତ ଆମ ବନ୍ଧୁ ଜଣେ ପ୍ରଶ୍ନ କଲେ, ହେ ଜଗତ ଜନନୀ ସିଂହବାହିନୀ ମାଗୋ ଅଭୟା, ତୋ ଛୁଆ ବୋଲି ମତେ କୃପଣ କାରେ ଡାକିତା। ହେ ଜଗତ ଜନନୀ ସିଂହବାହିନୀ ମାଗୋ ଅଭୟା, ତୋ ଛୁଆ ବୋଲି ମତେ କୃପଣ କାରେ ଡାକିତା। ମାଗୋ ଦଶଭୁଜା ସ୍ତୁତି ଦାନି, ଦୁଃଖୀ ଦୁଃଖକେ କରୁଛୁ ତୁଇ ପାରି। ମାଗୋ ଦଶଭୁଜା ସ୍ତୁତି ଦାନି, ଦୁଃଖୀ ଦୁଃଖକେ କରୁଛୁ ତୁଇ ପାରି। ମାଗୋ ଜଗତ ଜନନୀ, ତୋରି ନାଁ ଧରି ମାଗୋ କରୁଛେ ମୁଇଁ ତୋତେ କହିନି। ତୋର ନାଁ ଧରି ମାଗୋ କରୁଛେ ମୁଇଁ ତୋତେ କହିନି। ଦୁର୍ଗତି କାଳେ ମାଗୋ ତୁଇ ହେଲୁ ଜନମ, ଦୁର୍ଗା ବୋଲି ମାଗୋ ସତେ ତୋହରି ନାମ। ଦେବଙ୍କ ଅସ୍ତ୍ର ପାଇ ତୁଇ ମହିଷା ନାଶିଲୁ, ତୋର ଶକ୍ତି ବଲେ ମାଗୋ ଦେବଙ୍କୁ ରଖିଲୁ। ମାଗୋ ଦଶଭୁଜା ସ୍ତୁତି ଧରି, ଦୁଃଖୀ ଦୁଃଖକେ କରୁଛୁ ତୁଇ ପାରି। ମାଗୋ ଦଶଭୁଜା ସ୍ତୁତି ଧରି, ଦୁଃଖୀ ଦୁଃଖକେ କରୁଛୁ ତୁଇ ପାରି। ମାଗୋ ଜଗତ ଜନନୀ, ତୋରି ନାଁ ଧରି ମାଗୋ କରୁଛେ ମୁଇଁ ତୋତେ କହିନି। ତୋର ନାଁ ଧରି ମାଗୋ କରୁଛେ ମୁଇଁ ତୋତେ କହିନି। ଝୁଲ ଗ୍ରାମର ଆମର ମାଝି ବାବୁ ସମ୍ମାନ ରକ୍ଷା କରି କରି ସମସ୍ତଙ୍କୁ 100 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ଆମର ଓଡ଼ିଶାର ମନ୍ତ୍ରୀ। କିଏ? କେନ୍ଟା? ଆମର ଯେନ୍ କି ମୋହନ ମାଝି, ସେ ସମ୍ମାନ ରକ୍ଷା କରି କରି ସେ ବନ୍ଧୁ ମଧ୍ୟ କିଛି ଟଙ୍କା ପ୍ରଦାନ କରିଛନ୍। ସେଇ ରାଧା କୃଷ୍ଣ ତାଙ୍କୁ କୋଟି ପରମାୟୁ ଦେଇଥାନ୍ତୁ। ବୋଲ ଆନନ୍ଦେ ସାଗରେ କବାର। ହରି ବୋଲ। ହରି ହରି ବୋଲ। ଆମର ଏଇ ବାଳିକା ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ ହଉ। ବୋଲ ଆନନ୍ଦେ ସାଗରେ ଏକବାର। ହରି ବୋଲ। ମା ଆୟୁଷ ଦେବୀ ତାଙ୍କୁ 120 ବର୍ଷ ପରମାୟୁ କରନ୍ତୁ ଏକବାର। ହରି ବୋଲ। ଆଉ ପ୍ରେମ ସେ ଏକବାର। ଇ ଢୁଲିଆ ପିଲା। ଓ ମା। ତମେ କହିଲ ଯେ ମାକେ ଡାକ, ଯେ ମା ଶୁନବେ ବୋଇଲ। ହଏ ଗୋ। ଏ ମା, କୁହିନି ଯେ କାଣା ମା ଶୁନୁଛନ୍? ମା ତ ମୋର୍ ଡାକ ଟିକେ ବି ନାଇଁ ଶୁନଲେ। ହଁ। ହେଲେ ମା ସଙ୍ଗେ କିଏ ଥିସନ୍ ରେ ବନି? ଏ ମା, ମା ସଙ୍ଗେ ବାବା ଅଛନ୍ ହୋ। ମା ସଙ୍ଗେ ବାପା। କି ବାବାକେ ଡାକ। ଯେ ବାପା ଶୁନବେ ତ? ହଁ। ଡାକି ଦେଖବା ନାଇଁ କେ? ହଏ ଗୋ। ମାର୍ ହାତେ ହେଲେ କେନ୍ଟା ହେବା ପୁତା? ହଁ। ହେ ବାବା କମେଇ କରି ଦେଲେ ମାର୍ ଯେନ୍ଟା ବି କାରବାର କରବା ଗୋ। ଇ ପିଲା, ସେଟା ହଉଛନ୍ ଇଚ୍ଛାମୟ ହରି। ତାଙ୍କର ଯଦି ଇଚ୍ଛା ନାଇଁ ହେବା, ଭଗବାନ ଭକ୍ତଙ୍କ ଡାକେ କେବେ ହେଲେ ନାଇଁ ଶୁନେ। ତୋର ଦୟା କଲେ ହରି, ପଙ୍ଗୁ ଯେ ଲଙ୍ଘି ପାରେ ଗିରି। ଗିରି ପୁତା। ମଣିଷଙ୍କର ହଉଛି କର୍ତ୍ତବ୍ୟ। କର୍ତ୍ତବ୍ୟ। ଆଉ ଭଗବାନଙ୍କର ହଉଛି ଯେ ଇଚ୍ଛା। ଇଚ୍ଛା ପୁତା। ଭଗବାନଙ୍କର ଇଚ୍ଛା ହେବାର ପର୍ଯ୍ୟନ୍ତ ଆମକୁ ଆମର କର୍ତ୍ତବ୍ୟ କରବାକେ ପଡବା। ଓହୋ। ହିଆ ସହି କହ୍ନେଇ ନ କର ବିମନ, ହି ତୁମ ପାଇଁ ନ ବୁଝଇ ହି ଅବୁଝା ମନ। ହଁ। ଯାହା ଯିବା ସବୁ ଅଯୋଧ୍ୟାର କଥା ଯିବା। ହି ତୁମ ପାଇଁ ନ ବୁଝଇ ହି ଅବୁଝା ମନ। ହିଆ ସହି। କହ୍ନେଇ ଆସହି କହ୍ନେଇ ନ କର ବିମନ, ପ୍ରେମ ପାଇଁ ନ ବୁଝଇ ଅବୁଝା ମନ। ହେ ଜଗତର ନାଥ ତୁମେ ଦୟାଳୁ ଠାକୁର, ଶରଣ ଦିଅ ହେ ପୟର ଛନ୍ଦା ଚରଣ, ପଶେ ଶରଣ ଦୁଃଖ ନାଶନ। ଆସହି କହ୍ନେଇ, ଆସହି କହ୍ନେଇ, ନ କର ବିମନ, ତୁମ ପାଇଁ ନ ବୁଝଇ ଅବୁଝା ମନ। ନାନୀର, ଇନେ ତମେ ଭଗବାନକେ ଯେତେ ଡାକଲେ ବି ଭଗବାନ ନାଇଁ। ହେ, ହେଲା ଯେ। କାଏଁ ହେଲା ନାଇଁ ଶୁନନ୍? କାଏଁ ହେଲା ଯେ? ଇଟା ହଉଛେ ବନି। ହଁ। କଲି ଯୁଗ। ହଁ, ହଁ। ସତ୍ୟ ଯୁଗରେ ଧ୍ୟାନ। ହେ, ହେ। ତ୍ରେତୟା ଯୁଗରେ ଯଜ୍ଞ। ଯଜ୍ଞ। ଦ୍ୱାପର ଯୁଗରେ ସେବା ଏବଂ କଲି ଯୁଗେ କେବଳ ନାମ। ଭଗବାନକେ ଆଜି ପର୍ଯ୍ୟନ୍ତ କଲି ଯୁଗରେ କୌଣସି ଲୋକ ଦେଖି ନାହିଁ। ହଁ। କେବଳ ଭଗବାନଙ୍କର ନାମକେ ଏବଂ ସ୍ମୃତିକୁ ଖାଲି ଜାଣିଛନ୍। ଜାଣିଛନ୍। ତ ଇ କଲି ଯୁଗରେ ଯଦି ଆମେ ମୁକ୍ତି ପାଏମା ବୋଇଲେ ସେ ମହାମୃତ୍ୟୁଞ୍ଜୟ ମନ୍ତ୍ର, ହଁ, ହରିନାମକେ ଟିକେ ଗାନ କର୍ମା। ହଁ। ଆଉ ଇ କଲି ଯୁଗ ଭବସାଗରରୁ ପାରି ପାରି ହେମା ଗୋ। ବନି ଲ। ହେ ମନ ଭଜୁଥା ତୁଇ ହରି ନାମରେ। ହେ, ହେ। ଆରେ ହରେ କୃଷ୍ଣ ହରେ ରାମ। ହେ ମନ ଜପୁଥା ତୁଇ ରାତି ଦିନରେ। ଆରେ ରାଧେ କୃଷ୍ଣ ରାଧେ କୃଷ୍ଣ। ଆମର ଯେନ୍କି ଆମର ଯେନ୍କି ଦେବ ଭୋଇ, ଆଚ୍ଛା, ଆଚ୍ଛା, ସମ୍ମାନ ରକ୍ଷା କରିକରି 50 ଟଙ୍କା ପ୍ରଦାନ କରିଛନ୍। ସେଇ ରାଧା କୃଷ୍ଣ ତାଙ୍କୁ କୋଟି ପରମାୟୁ ଦେଇଥାନ୍ତୁ। ବୋଲ ଆନନ୍ଦେ ସାଗରେ କବାର ହରି ହରି ବୋଲ। ହେ ମନ ଜପୁଥା ତୁଇ ରାତି ଦିନରେ। ହେ, ହେ। ଆରେ ରାଧେ କୃଷ୍ଣ ରାଧେ କୃଷ୍ଣ। ହେ ମନ ଭଜୁଥା ହରି ନାମରେ, ହରେ କୃଷ୍ଣ ହରେ ରାମ। ହେ ମନ ଜପୁଥା ତୁଇ ରାତି ଦିନରେ, ରାଧେ କୃଷ୍ଣ ରାଧେ କୃଷ୍ଣ। ଭଜିଲେ ପାଇବୁ ଅଚଳା ଭକତି, ଜପିଲେ ପାଇବୁ ଅଚଳା ସମ୍ପତ୍ତି, ଅଚଳା ସମ୍ପତ୍ତି, ଅଚଳା ସମ୍ପତ୍ତି। ହେ ତତେ ନ ଦଣ୍ଡିବେ କାଳ ଯମରେ, ହରେ କୃଷ୍ଣ ହରେ ରାମ। ହେ ମନ ଜପୁଥା ତୁଇ ରାତି ଦିନରେ, ରାଧେ କୃଷ୍ଣ ରାଧେ କୃଷ୍ଣ। ବୁଢ଼ା ଦାଦା। ହରି ନାମେ କି ରସ ଅଛି, ପାନ କଲା ଲୋକ ସିନା ଜାଣିଛି। ହଁ। ଆଗୋ ହରି ନାମ ଯେ ଇ ସଂସାରରେ ସାର। ଆଗୋ ହରି ନାମକୁ ଧରି ଇ ଭବ ହୁଅ ଉଦ୍ଧାର। ଆଗୋ ଯେଉଁଠାରେ ହୋଇଥାଏ ନାମ ସଂକୀର୍ତ୍ତନ୍ୟ, ଆଗୋ ସେ ଜାଗାକୁ କହନ୍ତି ଯେ ଗୋଳକ ବୃନ୍ଦାବନ। ଠିକ ଅଛି। ଆମର ଦେଭୁଇରୁ ଆସିଥିବା, ଆଚ୍ଛା, ଆଚ୍ଛା, ଆମର ଦାଦା ଜଣେ। ହଁ, ମା ଗିରିନନ୍ଦିନୀ ଟିକେ ଗାଏମା ତାଙ୍କର ଲାଗି। ଆଉ ସେ ମାକେ ଆଉ ବାରେ ଡାକି ଦେଖୁନ୍। ଏ ପିଲା, ବୋଇଲେ ତମର ସାନଟାକେ ଟିକେ ଧର ଗୋ ପିଲା। ହି ମା ଗୋ ଗିରିନନ୍ଦିନୀ। ଆମର ଗାଈ ଗୋରୁ ଭଲ୍ ଥନ୍, ଗଉଡ଼ ଲୋକରଟା। ଆମର ଗାଈ ଗୁରସ୍ ଦଉ। ପୁରା? ହଁ, ଠିକ୍ ଅଛି। ହଁ, କେତେଟା ଗାଈ ଥିଲା ଜାଣିଛ ତ? ହଁ। ଜାଣିଛ? ହଁ, ହଁ। ହି ଜଗତ ଜନନୀ ମା, ଆଗୋ ଅନ୍ନପୂର୍ଣ୍ଣା ଅଭୟା। ଅନ୍ନପୂର୍ଣ୍ଣା ଅଭୟା। ମାଗୋ ସିଂହ ବାହିନୀ ମହିଷାମର୍ଦ୍ଦିନୀ ମା, ଢାଙ୍କିବେ ଛତ୍ର ଛାୟା। ମାଗୋ ସିଂହ ବାହିନୀ ମହିଷାମର୍ଦ୍ଦିନୀ ମା, ଢାଙ୍କିଦେ ଛତ୍ର ଛାୟା। ମାଗୋ ଗିରି ନନ୍ଦିନୀ ଜଗତ ଜନନୀ ଅନ୍ନପୂର୍ଣ୍ଣା ଅଭୟା, ଅନ୍ନପୂର୍ଣ୍ଣା ଅଭୟା। ତୁମେ ଜଗତର ମାତା, ଜାଣ ଗୋ ସନ୍ତାନ ହିତ, ପରମ ବୈଷ୍ଣବୀ ଦେବୀ, ଘେନ ଗୋ ମୋର ଆରତ। ତୁମେ ଜଗତର ମାତା, ଜାଣ ଗୋ ସନ୍ତାନ ହିତ, ପରମ ବୈଷ୍ଣବୀ ଦେବୀ, ଘେନ ଗୋ ମୋର ଆରତ। ମାଗୋ ଗିରି ନନ୍ଦିନୀ ଜଗତ ଜନନୀ ମା ଅନ୍ନପୂର୍ଣ୍ଣା ଅଭୟା। ମାଗୋ ସିଂହ ବାହିନୀ ମହିଷାମର୍ଦ୍ଦିନୀ ମା, ଢାଙ୍କି ଦେ ଛତ୍ର ଛାୟା। ମାଗୋ ଗିରି ନନ୍ଦିନୀ ଜଗତ ଜନନୀ ମା ଅନ୍ନପୂର୍ଣ୍ଣା ଅଭୟା। ଆଗନ୍ତୁ ରାଜବହଲକ୍ଷ୍ମୀ। ଆମର ଯେନ୍କି ମାମା ପୋଡ଼ ସମ୍ମାନ ରକ୍ଷା କରିକରି ରାଧା ବାଣ୍ଡିକୁ 30 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ସେଇ ରାଧା କୃଷ୍ଣ ତାଙ୍କୁ କୋଟି ପରମାୟୁ ଦେଇଥାନ୍ତୁ। ବୋଲ ଆନନ୍ଦେ ସାଗରେ ଏକବାର। ଏବଂ ମମି ଏବଂ ମୌସୁମୀ ସମ୍ମାନ ରକ୍ଷା କରିକରି, ହଁ, ସବୁ ଶାସ୍ତ୍ର କିଛି ଟଙ୍କା ପ୍ରଦାନ କରିଛନ୍। ସେଇ ରାଧା କୃଷ୍ଣ, ସେଇ ମା ଜଗଜ୍ଜନନୀ ଦୁର୍ଗତି ନାଶିନୀ ମା ଦୁର୍ଗା ତାଙ୍କର ପରିବାରକୁ ଛତ୍ର ଆଡ଼ି କରି ରଖିଥାନ୍ତୁ। ବୋଲ ଆନନ୍ଦେ ଏକବାର। ହରି ବୋଲ। ତ ଯେଉଁଠାରେ ହୋଇଥାଏ ନାମ ସଂକୀର୍ତ୍ତନ, ହଁ, ସେ ଜାଗାକୁ କହନ୍ତି ଯେ ଗୋଲୋକ ବୃନ୍ଦାବନ। ଆଚ୍ଛା, ଆଚ୍ଛା। ବୋଇଲେ ଇ ଗାଁଟା ଆମେ ଯେତେବେଳେ ସକାଳେ ପହଞ୍ଚନା, ହଁ, ଇ ଗାଁ ନାଁ କାଣା ଥିଲା କି? ଗାଁ ନାଁ? ଶିରୁଲ। ଇ ଗାଁଟା ଇହାଦେ ଶିରୁଲ ବୋଲି କରି ନାଇଁ କୁହାଯାଏ। କାଏଁ ବୋଲି କୁହାଯିବା? ଆଜି ଇ ଗାଁକେ ବୃନ୍ଦାବନ ବୋଲି କରି କୁହାଗଲା। ଇଏ ଶୁନ ଗୋ ଗାଁ ଲୋକ୍, ତମର ଗାଁ ଇହାଦେ ଶିରୁଲ ନାଇଁ ସେ। ରାଧା ମାତା କହୁଛନ୍ ବୃନ୍ଦାବନ ବୋଲି କରି ଡାକବ। ହଁ। ବୋଇଲେ କାଏଁ ହେଲା ଜାଣିଛ? କାଏଁ ହେଲା? ବୋଇଲେ ଇ ପ୍ରୋଗ୍ରାମଟା ହେବାର ଥିଲା ଭାଇଜିତା ଦିନ। ହଁ। ଭାଇଜିତା ଦିନୁ ଆଜି ପର୍ଯ୍ୟନ୍ତ କାହିଁ ଗଣେଶ ପୂଜା ସେପ୍ଟେମ୍ବର 7 ତାରିଖ। ହଁ। ଆମର ପ୍ରୋଗ୍ରାମ ଖାଲି ନାଇଁ ଥାଇ। ହଇ ଗୋ। ଆଜି ଇ ଗାଁର ଭଉଣୀ ମାନେ ଆମକୁ ପାଇଛନ୍। ବୋଇଲେ କାହିଁ ଦଶହରା ମାସେ ପ୍ରୋଗ୍ରାମ ହେବାର ଥିଲା, କାର୍ତ୍ତିକ ମାସ ପଲେଇଗଲା, ମଗଶିର ମାସ ପଲେଇଗଲା, ପୁଷ ଇହାଦେ ଢୁକିଗଲା। ବୋଇଲେ ଇହାଦେ ସେ ପ୍ରୋଗ୍ରାମଟା ହଉଛେ। ହଉଛେ। ବୋଇଲେ ଇ ଜାଗାକେ କାଲି ଏତେ ରାତି ହଏ ମା। ଲୋକମାନେ ଆସିଥିଲେ କି ଇ ଜାଗାକେ? ନାଇଁ ଆସିଥିଲେ, ନାଇଁ ଆସିଥିଲେ। ତ ଆଜି ଆମକୁ ପ୍ରୋଗ୍ରାମ ଡାକିଛନ୍, ହଜାର ହଜାର ଟଙ୍କା ଖର୍ଚ୍ଚ ଖର୍ଚ୍ଚ କିନା। ଆମର ଭଉଣୀ ମାନେ। ଆଚ୍ଛା। ବୋଇଲେ ଇ ଜାଗାରେ ଇହାଦେ ପାଖରେ ଅଛେ ନାମ ସଂକୀର୍ତ୍ତନ ମଣ୍ଡଳୀ। ବୋଇଲେ ପହରି ଗୁଡ଼ିଟା ଇ ପାଖେ ଅଛେ। ବୋଇଲେ ଇ ଜାଗାରେ ମୁଇଁ ଆସିକରି ନାମ ସଂକୀର୍ତ୍ତନ ଟିକେ ଅଧେ ବି ହରି ନାମ ଗାଇମି। ବୋଇଲେ ଇ ଜାଗାଟା ବୃନ୍ଦାବନ ପାଲଟି ଯାଇଛି। ଆଜି ସେଥିଲାଗି ଶାସ୍ତ୍ରରେ କବି କାଇଁ ବୋଲି ଲେଖିଲେ? କାଇଁ ବୋଲି ଲେଖିଲେ? ଯେଉଁଠାରେ ହୋଇଥାଏ ନାମ ସଂକୀର୍ତ୍ତନ୍ୟ, ସେ ଜାଗାକୁ କହନ୍ତି ଯେ ଗୋଲୋକ ବୃନ୍ଦାବନ। ହଁ। ନାନୀର। ବୃନ୍ଦାବନ ବି ହେତା। ମଗର କି ଡିଷ୍ଟ୍ରିକ୍ଟ ବଦଲାବୁ, ପୋଷ୍ଟ ବଦଲାବୁ, ଆଧାର କାର୍ଡ ବଦଲାବୁ। ତ ନା କରିବ। ହଏ ଗୋ ପିଲା, ବୋଇଲେ ଇ ସବୁଦିନ ଲାଗି ଜାଗାଟା ବୃନ୍ଦାବନ। ଯେତେ ଦିନ ଯେ ଇ ଆଜି ରାତିରେ ଯେତେ ଶାସ୍ତ୍ର କଥା ଯିବା, ହଁ। ଯେତେ ହରିନାମର କଥା ଗାୟନ ହେବା, ଇ ଜାଗାକେ ବୃନ୍ଦାବନ ସଙ୍ଗେ ତୁଳନା କରାଯାଇଛି। ସେଥିର୍ ଲାଗି, ହଁ, ଆଜି ଗୁଟେ ରାତି ପାଇଁ। ତ ଭାଗବତ ଗୀତାରେ ଜଗନ୍ନାଥ ଦାସ ପଦେ କଥା ଲେଖେ, ରୁଚୁ ନ ରୁଚୁ ଖାଅ ପିତା, ଜାଣ ନ ଜାଣ ପଢ ଗୀତା। ତ ଭାଗବତରେ କାଁ ବୋଲି ଲେଖା ହେଇଛି? ଆଗୋ ଅନେକ ପୁଣ୍ୟ ତପ ବଲେ ମନୁଷ୍ୟ ଜନ୍ମ ମହୀତଳେ, ମନୁଷ୍ୟ ଦେଖି ଦିବ୍ୟ ଜ୍ଞାନ, ଦେଖି ସନ୍ତୁଷ୍ଟ ଭଗବାନ। ଗୋବିନ୍ଦ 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 ପଦୁ ଗଳୁଛି ମକରନ୍ଦ, ସେ ମକରନ୍ଦ ପାନ କରି ହେଲେ ତରିଲେ ବ୍ରଜ ନାରୀ, ସେ ବ୍ରଜ ନାରୀଙ୍କ ପୟରେ ଚିତ୍ତ ମୋ ଥାଉ ନିରନ୍ତରେ, ଚିତ୍ତ ମୋ ନିରନ୍ତରେ ଥାଉ, ହା କୃଷ୍ଣ ବୋଲି ଜୀବ ଯାଉ, ହା କୃଷ୍ଣ ବୋଲି ଯାଉ ଜୀବ, ମତେ ଉଦ୍ଧାର ରାଧାଧବ। ବୋଲ ବୃନ୍ଦାବନ ବିହାରୀ ଲାଲ କି। ଏଇ ଗ୍ରାମବାସୀଙ୍କର ମଙ୍ଗଳ ହଉ, ବୋଲ ଆନନ୍ଦେ ଏକବାର। ଆମର ଚଞ୍ଚଲା ଭଉଣୀ ସମ୍ମାନ ରକ୍ଷା କରିକି ସମସ୍ତଙ୍କୁ 20 20 ଟଙ୍କା ପ୍ରଦାନ କରିଛନ୍। ତାଙ୍କ ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ କରନ୍ତୁ, ଏକବାର ହରି ହରି ବୋଲ। ଅନେକ ପୁଣ୍ୟ ତପ ବଲେ ମନୁଷ୍ୟ ଜନ୍ମ ଏହି ମହୀତଳେ। ମନୁଷ୍ୟ ଦେହେ ଦେଖି ଦିବ୍ୟ ଜ୍ଞାନ, ଦେଖି ସନ୍ତୁଷ୍ଟ ହେଲେ ଭଗବାନ। ଭଗବାନ। ଆମେ 100ଟା ଜନ୍ମରେ ଯେନ୍ ପୁଣ୍ୟ ଫଳ ଅର୍ଜିତ, ସେ ସବୁକୁ ମିଶେଇ କରି ଭଗବାନ ଆମକୁ ମନୁଷ୍ୟ ଜନ୍ମ ଦେଇଛନ୍। ଦେଇଛନ୍। ଜୀବ ମଧ୍ୟରେ ଶ୍ରେଷ୍ଠ ହଉଛନ୍ତି ମାନବ। ମାନବ। ମାନବ ଦେହେ ଦେଖି ଦିବ୍ୟ ଜ୍ଞାନ, ଦେଖି ସନ୍ତୁଷ୍ଟ ହେଲେ ଭଗବାନ। ଭଗବାନ ତ କଲିଯୁଗରେ 56 କୋଟି ଜୀବ ବନେଇଛନ୍। ହଁ। ହେଲେ କାହାର ସେତେ ବଳ ବୁଦ୍ଧି ନାଇଁ ନ। ନାଇଁ ନ ଗୋ। ମଣିଷଙ୍କର ବଳ ବୁଦ୍ଧିକୁ ଦେଖିକରି ଭଗବାନ ଦିନେ ଖୁସି ହେଇଗଲେ। ହଁ। ଆଉ ସର୍ବଶ୍ରେଷ୍ଠ ଜୀବନ ବୋଲିକରି ମାନବ ଜାତି ନାମ ରଖିଛନ୍ ମାନବ। ହଁ, ହଁ। ତେଣୁ କରି କଲିଯୁଗରେ ମାନବ ବୋଲିକରି ନାଁ ପାଇଛୁ ବୋଲିକରି କଲିଯୁଗରେ କାହାକେ ଗର୍ବ ଅହଙ୍କାର କରବାଟା ନୁହେଁ। ନାଇଁ ସେ ଗୋ। ୟା, ଇ ତୋର ନନୀ ନା ୟା, ଖୁବ୍ ଆମ ଘରେ ମହାଜନ ବୋଲି ନେଇ ଦେଖେ ହେବୁ। ବାଗାରସା। ପଛେ କୁକୁର ଯେ ଶୁଏନି, ମାକର ଯେ ଡୁଅନି, ଏ ତୋର ଅଁଠି ତୋର ହାତ। ତକେ ଆଗେ ଏନ୍ତି ହେବା। ଇ ମାଟିର୍ ପିଣ୍ଡ ଆରେ ମାଟି ଦିନେ ଆଚ୍ଛା। ମିଶି ଯିବା। ଇ ମିଛ ମାୟା ଆରେ ଖେଲ ଘର ସରି ଯିବା। ଆରେ କେତେ ବଲୁ। ହଁ। ରଜା ଆଉ ମନ୍ତ୍ରୀ ଦୁଇଟା ହେନେ। ଆରେ କେତେ ବଲୁ ମୋର ମୋର, ଆରେ କେହି ନୁହେଁ କାହାର, ହାୟ ରେ ମୂଢ଼ ମନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ଇ ଦୁନିଆ ଦୁଇ ଦିନିଆ କେତେ ଦେଖୁ ରେ ସପନ। ପାନି ସା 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 ସା, ପାନି ରେ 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 ରେ, ସା ରେ ରେ ଗା ଗା ସା ରେ ରେ ନି ସା ସା, ପାନି ରେ ମା ପା ଧା ନି ସା, ମା ପା ଧା ନି ସା, ମା ପା ଧା ନି ସା। ମାଟିର୍ ପିଣ୍ଡ, ଆରେ ମାଟି ଦିନେ ହଁ, ହଁ। ମିଶି ଯିବା। ଲା ଲା ଲା। ମିଛ ମାୟା ଖେଲ ଘର ସରି ଯିବା। କେତେ ବନ୍ଧୁ ମୋର ମୋର, ଆରେ କେହି ନୁହେଁ କାହାର, ଆରେ ମୋର ମନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ହେ ତୁଇ ଆଇଛୁ ବଇଲେ ତୁଇ ଯିବୁ ରେ ମନ ପେଲା, ଗଲା ବେଲେ କେହି ସାଙ୍ଗେ ସତେ ନାଇଁ ଯାନ୍, ହାୟ ରେ ପାଗଲା। ପଦ ପଦକୁ ସୁଧାରସ କହନ୍ତି ଜଗନ୍ନାଥ ଦାସ। ହଏ, ହଏ। ତ ଗୀତ ଗାଇଦେଲେ କି ଗୀତ ଶୁଣି ଦେଇକରି ଚିଲ୍ଲେଇ ଦେଲେ ନାଇଁ ହୁଏ ବାବୁ। ଗୀତର ପଦକେ ବୁଝି ପାରୁଥିବାର ଅଛେ ଆମର ଜୁଆନ ପିଲାମାନେ। ତ ଗୀତ ସିନା ସମ୍ବଲପୁରୀ ଆକାରେ ଲେଖା ହେଇଛେ, ହେଲେ ଗୀତର ପଦରେ ଯେନ୍ ମହତ୍ଵ ଅଛେ, ତ ପଦରେ କବି କାଁ ବୋଲି ଲେଖିଲେ? ହେ ତୁଇ ଆଇଛୁ ବଇଲେ ଏକେଲା। ହଁ। ହେ ତୁଇ ଯିବୁ ରେ ମନ ଏକେଲା। ଆରେ ଗଲା ବେଲେ କେହି ସାଙ୍ଗେ ସତେ ନାଇଁ ଯାନ୍, ହାୟ ରେ ପାଗଲା। ଏ ତୁଇ ଆଇଛୁ ବଇଲେ ଏକେଲା, ତୁଇ ଯିବୁ ରେ ମନ ଏକେଲା। ଗଲା ବେଲେ କେହି ସାଙ୍ଗେ ସତେ ନାଇଁ ଯାନ୍, ହାୟ ରେ ପାଗଲା। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ଦୁଇ ଦିନିଆ, କେତେ ଦେଖୁ ରେ ସପନ।